ବୌଦ୍ଧ ଜିଲ୍ଲା ନେ ସବୁବେଲେ ଚର୍ଚ୍ଚାରେ ରହୁଛନ୍ ପ୍ରଶାସନିକ ଅଧିକାରୀ ଠାନୁ ନେଇକରି ସରକାରଙ୍କର କାମ ନେ କାମ କରୁଥିବା ତଲିଆ କର୍ମଚାରୀ ତକ୍। ସବୁବେଲେ ଉପର ଅଫିସର ମାନେ ତାଙ୍କର ତଲର କର୍ମଚାରୀ ମାନଙ୍କୁ ଘଣ୍ଟ ଘୋଡ଼ଉଥିବାର ଦେଖବାର୍ କେ ମିଲିଛି ବୌଦ୍ଧ ଜିଲ୍ଲା ନେ। ହଁ ଆଜ୍ଞା, ଆମେ କହୁଛୁଁ ବୌଦ୍ଧ ଜିଲ୍ଲା ଗୋଛାପଡ଼ା ପଞ୍ଚାୟତ ପାଖର ଥପାପାଲି ଅଙ୍ଗନବାଡି କେନ୍ଦ୍ରର କଥା। ଅଙ୍ଗନବାଡି କେନ୍ଦ୍ର ନେ କାମ କରୁଥିବାର ଅଙ୍ଗନବାଡି କର୍ମୀଙ୍କର କଥା। ଇ କର୍ମଚାରୀ ଜନକ ଇଚ୍ଛା କଲେ ଆସୁଛନ୍, ଇଚ୍ଛା ନାଇଁ କଲେ ନାଇଁ। ଦରକାର ପଡ଼ଲେ ତାଙ୍କର ଯେନ୍ ହେଲ୍ପର ତାଙ୍କର ସାଙ୍ଗେ ଅଛନ୍, ସେ ସମ୍ଭାଳି ଦଉଛନ୍ ଇ ଅଙ୍ଗନବାଡି କେନ୍ଦ୍ର। ଯଦି ତାଙ୍କର ହେଲ୍ପର ସମ୍ଭଲଉଛନ୍ ଅଙ୍ଗନବାଡି କେନ୍ଦ୍ର, ତାହେଲେ ଇ ମ୍ୟାଡମକେ ଦରମା କାଏଁ ଯେ ଦିଆ ହଉଛି? ଆମେ ଗଲା 26 ତାରିଖ ଦିନର ସମୟା 8 ବାଜିକରି 30 ମିନିଟ୍ ନେ ପହଞ୍ଚି ଯାଇକରି ଦେଖଲୁ ଯେ ଆପଣ ଦେଖଲେ ବି ତାଜୁବ ହେଇଯିବେ। ଏକଲା ସେ ସହାୟିକା ମହିଳା ଜନକ ଉପସ୍ଥିତ ଥିବାର ବେଲକେ ମ୍ୟାଡମ ଉପସ୍ଥିତ ନାଇଁ ଥିଲେ। ଆମେ ସେ ସହାୟିକା ମହିଳାଙ୍କୁ ପଚରାଲୁ କି ମ୍ୟାଡମ କାହିଁ ଗଲେ? ସେ କହିଲେ, କେତେବେଲେ 7 ତ କେତେବେଲେ 8 ବଜେ ତ କେବେ ନାଇଁ ବି ଆସବାର୍। ପରେ ଆମେ ବୌଦ୍ଧ ସିଡିପିଓଙ୍କୁ ଯୋଗାଯୋଗ କରିଥିଲୁ। ସିଡିପିଓ ବି ବୁଲେଇ ବଙ୍କେଇ କରି କାଣା କହୁଛନ୍, ଶୁନୁନ୍। ମୁଖ୍ୟତଃ ଅଭିଯୋଗ ବୋଇଲେ ଆଜ୍ଞା, ସେ ମ୍ୟାଡମଟା ହଉଛନ୍ ଆମର୍ ଅଇଁଲାଝୁଲି। ଆମର୍ ଇନେ ଥପାପାଲିରେ ସେଣ୍ଟରଟା ହେଇଛେ, ଦୁଇ ନଟା ମିଶିକରି। ତ ସେମାନେ କେନ୍ ଦିନ ଆଇଲେ, କେନ୍ ଦିନ ନାଇଁ। ଛୁଆମାନଙ୍କୁ ବି ଭଲସେ ପଢ଼ାପୁଢ଼ି କିଛି କରବାର୍ ନାଇଁ। ଖାଲି ଗୁଟେ ଯେନ୍ ରନ୍ଧନିଆ ଅଛେ, ସେନ ନେଇକରି ତାହାକୁ ଖାନା ପିନା ବ୍ୟବସ୍ଥା କରି କରି ଆର୍ ସେନ ନେଇକରି ଆନୁଛେ। ଆର୍ ସଫେଇ ବୋଲେ ଆଜ୍ଞା, ସଫେଇଟା ଆଜିକେ 10 ବର୍ଷ ହେଲାନ, ମୋର୍ ଜାନବାର୍ ଅଭିଜ୍ଞତା ହିସାବରେ ମୁଇଁ ସଫେଇ କେଭେ ହିଁ ନାଇଁ ଦେଖି। ଗାଁ ସଫେଇ ହେବାଟା କେଭେ ନୁହେଁ ଦେଖେଁ ତାଲି। ସେଟା ଗଭର୍ନମେଣ୍ଟ ରେକର୍ଡ ମାଗବାର୍ କଥା ଯେ କି ଫଟୋ ସବୁ ଡାଟା ମାଗବାର୍ କଥା, କେନ୍ ଦିନ କେନ୍ଟା ସଫା ହେଇଛେ। ଇମାନେ ହେନ୍ତି ସାଧା ସାଧା ବିଲ୍ କରିକରି ସେ ପଇସା ଗୁଡ଼ାକୁ ଖାଇ ଦେଉଛନ୍। ଗାଁ କଲ୍ୟାଣ ସମିତି ଲାଗି ଆସୁଥିବା ଟଙ୍କା କେନ୍ ଜାଗା ନେ ଖର୍ଚ୍ଚା କରୁଛନ୍ ଦିଦି, ସେଟା ବି ଜାନି ନାଇଁ ପାରି ହେବାର୍। ଇ ଅଙ୍ଗନବାଡି କେନ୍ଦ୍ରଟା ଫେର୍ ଗାଁ ନୁ ଅଧା କିଲୋମିଟର ଦୂରେ ଥିବାର ବେଲକେ ସ୍କୁଲକେ ଘେରି କରି ରହିଛେ ଗୁରଦୁଟେ ଗଛ ଖୁଟ, ଯେନ୍ଟା କି ଆହୁରି ବିପଦ। ସ୍କୁଲରେ ବାଉଣ୍ଡ୍ରି ବି ନାଇନ। ଫିର୍ ସହାୟିକା ଜନକ ଗୁଟେ ବୟସ୍କା ମହିଳା, ଛୋଟ ଛୋଟ ଛୁଆମାନକୁ ସମ୍ଭଲାବାଟା ତାଙ୍କର ପକ୍ଷେ ଅସମ୍ଭବ ଏ। ଆର୍ ଦିଦି ନାଇଁ ଆସଲା ବେଲକେ ଅବହେଳା କେତେ ଯେ ଛୋଟ ଛୋଟ ଛୁଆମାନଙ୍କର ବିପଦରେ ପକାବା, ସେଟା କହି ନାଇଁ ହୁଏ। ବୟସ୍କା ମହିଳା ଇ ଛୋଟ ଛୋଟ ଛୁଆମାନକୁ କେନ୍ତା ସମ୍ଭଲାବେ ବୋଲି ଇହାଦେ ସେ ଏରିଆ ନେ ଚର୍ଚ୍ଚା ଜୋର ଧରିଛେ। ସେଥିର୍ ଲାଗି ସାଙ୍ଗେ ସାଙ୍ଗ ଜିଲ୍ଲାପାଳ ମହୋଦୟକୁ ଅନୁରୋଧ, ଇ ଘଟଣା ଉପରେ ଉଚିତ ତଦନ୍ତ କରି କରି ଦୃଢ଼ କାର୍ଯ୍ୟାନୁଷ୍ଠାନ ନେବାର୍ କେ ଗାଁ ଲୁକେ ଦାବି କରିଛନ୍। ବ୍ୟୁରୋ ରିପୋର୍ଟ, ବିଗୁଲ ଟିଭି।